ନମସ୍କାର ଦର୍ଶକ ବନ୍ଧୁ, ମୁଇଁ ଆପଣଙ୍କର ଅତି ସ୍ନେହ ଆଦରର ଶଶଦେବ ମହାନନ୍ଦ। ଆର୍ ଆପଣମାନେ ତ ମତେ ଉଣା ଅଧିକେ ଟିକେ ରଚେ ଜାଣିଛନ୍। କାଲି ଥିଲୁ ଆମେ କେନ୍ ଗାଁ ହୋ? ଡାହିମାଲ, ତୁସରା ପାଖେ ଡାହିମାଲ, ଦେଗାଁ ତୁସରା। ଆର୍ ଆଜି ଆମେ ଆସିଛୁଁ ବଙ୍ଗୋମୁଣ୍ଡା ପାଖେ ଭାଲୁମୁଣ୍ଡା ଗାଁକେ। ଆର୍ ଯେତେ ବି ମୋର୍ ଭାଲୁମୁଣ୍ଡା ଅଞ୍ଚଳର ଭାଇମାନେ ଅଛ, ଫୁଲ୍ ଏନ୍ଜୟ କର୍ମା, ଫୁଲ୍ ମସ୍ତି କର୍ମା। ଆଉର୍ ମୋର୍ ମଣ୍ଟୁ ଭାଇ କିଛି ଦୁଇ ପଦ କହେବେ। ହାଏ ଦର୍ଶକ ବନ୍ଧୁ, ନମସ୍କାର। ଆଉ ଆଜି ଆସୁନ୍ ବଙ୍ଗୋମୁଣ୍ଡା ପାଖର୍ ଭାଲୁମୁଣ୍ଡାକେ। ଆଉ ସେନେ ଆମର୍ ଭୁଆସିନୀ ଦେବୀ ମା ଦଣ୍ଡ ନୃତ୍ୟ ହେବା। ଆଉ ଆସୁନ୍ ମଜା କର୍ମା, ମସ୍ତି କର୍ମା। ଯେତେ ପାଖର୍ ଆଖର୍ ଦର୍ଶକ ବନ୍ଧୁ ଅଛନ୍, ଭଲ୍ ପାଇବାର୍ ଦେଇଛନ୍, ଏନ୍ତା ସବୁବେଲେ ଭଲ୍ ପାଇବାର୍ ଦେଇଥିବେ। ଇଟା ଗାଧି ଆଇଥିଲୁ ମଣ୍ଟୁ ଭାଇ ଆଉ ସେ ଗାଁର ଭାଇମାନେ ଇଟା ଅଛନ୍, ଆମର୍ ଭାଲୁମୁଣ୍ଡାର ଭାଇ। ଭାଇ, କିଛି ଦୁଇ ପଦ କହ। ଆଜ୍ଞା, ନମସ୍କାର। ଆର୍ ଆଜି ଆମର୍ ଶେଷଦେବ ଭାଇମାନେ ଆସିଲେ। ଭାଲୁମୁଣ୍ଡାକେ ଶେଷଦେବ ଆଜ୍ଞା ଆସିଛନ୍, ଆପଣମାନେ ଦେଖି ଆସୁନ୍ ଆରୁ ଏନ୍ଜୟ କରବେ, ମଜା ନେବେ। ଆଜି ଫୁଲ୍ ଏନ୍ଜୟ କର୍ମା। ଆଜି ଫୁଲ୍ ଏନ୍ଜୟ କର୍ମା। କାଁ ବୋଲୁଛନ୍ ଭାଇ ଆଜ୍ଞା? ହଁ ଆଜ୍ଞା, ଭଲ୍। ଇଟା ଆମର୍ ବାବୁ, ଇ ବାବୁ ଟିକେ ନାଚବା ଟିକେ ଆଜି, ଟିକେ ଦେଖି ଦେ କ୍ୟାମେରାକେ, ଟିକେ ହାଏ କରିଦେ ଟିକେ, ହାଏ କରିଦେ ଟିକେ। ହଁ, ଆଉ ଇଟା ଆମର୍ ଭାଇମାନେ ସଭେ ଅଛନ୍। ଭାଇ, ତୁଇ କେନ୍ତା ଡଁଡ଼ ଦେଖମା କି ନି? ଦେଖମା। ହଁ, ଇଟା ଆମର୍ ଭାଲୁମୁଣ୍ଡାର ଭାଇମାନେ ଇଟା। ଦେଖ, ସେ ଭାଇମାନେ ଅଧା ଝୁରି ଧରୁଛନ୍। ଆର୍ ଆସ ଭାଇ, ଆଜି ଆମର୍ ଭାଲୁମୁଣ୍ଡା ଗାଁକେ। ଭାଇ ଆମକୁ ବହୁତ ଗାଧବାର୍ ଥି ବି ବହୁତ ହେଲ୍ପ କଲେ, ବହୁତ ସାହାଯ୍ୟ କଲେ, ଆମକୁ ଟାକିଛନ୍ ବି। ଆଉ ଆଜି ଆସ ବଙ୍ଗୋମୁଣ୍ଡା ପାଖର୍ ଆମର୍ ଭାଲୁମୁଣ୍ଡା। ଭାଲୁମୁଣ୍ଡା ଗାଁକେ। ଦେଖି ଆସୁନ୍ ଭାଇମାନେ। କୁରାଲ ପୂଜା ନାଇଁ କେଁ? ହଁ। କୁରାଲ ପୂଜା ଉପଲକ୍ଷେ ଆଜି ଆସିଛୁଁ। ବଲାଙ୍ଗୀର ଡିଷ୍ଟ୍ରିକ୍ଟ ବଙ୍ଗୋମୁଣ୍ଡା ପାଖର୍ ଭାଲୁମୁଣ୍ଡା। ହଁ। ଆସ, ଇ ବାବୁ ଟିକେ ବାଁଡ଼ି ସାଙ୍ଗେ ନାଚବା। ଟାଇମ୍ ନାଇଁ ପାଇଲି, ଯେ ସର୍ଟ ଭିଡ଼ିଓଟେ ଛାଡ଼ି ଦେଇଥିଲି। ଆର୍ ଆଜି ଭାଇମାନେ ଜାନୁଛ ତ, ସବୁ ଟିକେ ରିସ୍କ ନେଲେ ବହୁତ ଟେନସନ୍ ନେବାକେ ପଡ଼୍ସି। ଆର୍ ଆଜି ଭାଲୁମୁଣ୍ଡା ଗାଁରେ ଅଛୁ। ମଣ୍ଟୁ ଭାଇ ଯାଉଛନ୍, ମଣ୍ଟୁ ଟିକେ ହାଏ କରିଦିଅ। ହାଏ। ଆର୍ ଅଧା ପିଲା ଗାଧି ନାଇଁ ଯାଉଁ ବଏଲେ ହୋ, କାଣା କି ପାୱାର ଲାଗି କଧରି ଦେଉଛନ୍ ପୁରା ଲୋକମାନେ କି ନାଇଁ ହୋ। ଏନ୍ତା କହୁଛ। ତ ସେଥିର୍ଲାଗି ମୋର୍ ଦର୍ଶକ ବନ୍ଧୁମାନେ, ଆଜି ଆସ ଭାଇମାନେ, ଆଜି ଭାଲୁମୁଣ୍ଡା ଗାଁକେ। ଆଉ ଗୁଟେ କଥା କହେମି, ମୋର୍ ଚୁଲି ଫୁଙ୍ଗାର ମୋର୍ ସମଧି ଆଜ୍ଞା। ହଁ, ହଁ, ହଁ। ପାଖେ କେଁ ଯେ? ପାଖେ ଯେ। ଜଲଦି ଆସବେ। ଆମର୍ ଚନ୍ଦ୍ରମଣି। ଚନ୍ଦ୍ରମଣି। ଆସୁନ୍ ସମଧି। ହଁ, ଆସ। ଆଜି ଆସୁନ୍, ଫୁଲ୍ ଏନ୍ଜୟ କର୍ମା, ଫୁଲ୍ ମସ୍ତି କର୍ମା। ଆଉ ଭାଲୁମୁଣ୍ଡା ଗାଁକେ